ଇ ଯେନ୍ କ୍ୟାମେରା ବାଲକୁ ଦେଖୁଛ, ଇମାନେ ଇଟା ୱେଷ୍ଟ ଇଣ୍ଡିଜରୁ ଆସିଛନ୍ ଖାଲି ଭିଡିଓ ବନାବାର୍ ଲାଗି। ତ ଆଜି ଡଁଡ଼ କରବାର୍ 4 ନମ୍ବର ଦିନ ହେଇଗଲା, ଆରୁ 4 ନମ୍ବର ଦିନେ ଇଟା ଶିବ ଆର୍ ପାର୍ବତୀକେ ବିହା କରବେ। ହେଥିର୍ ଲାଗି ଇଟା ଶିବ ବାବାର ବରାତି ଯାଉଛନ୍ ଇଟା। ଆମର୍ ଗାଁ ଡଁଡ଼ଥି ସବୁ ବର୍ଷ ଏନ୍ତା ବିହା କରସନ୍ ଶିବ ଆର୍ ପାର୍ବତୀକେ। ଆରୁ ଗାଁରେ ବେଢ଼ି ବୁଲାସନ୍ ସବୁଆଡ଼େ, ତାର୍ ପରେ ଡଁଡ଼ ନିକେ ଯାଏସନ୍। ଆରୁ ଶିବ ବାବା ଇଟା କେନେ ବସିଛନ୍ ଦେଖ, ଭୁସି ଦେବି ତ୍ରିଶୂଳ, ଜାନିଛ କେନି? ଆରୁ ଇଟା ଯେତ୍କି ଡଁଡ଼ରେ ମିଶିଛନ୍ ସମସ୍ତେ ଇଟା ନାଚୁଛନ୍। ତାର୍ ପରେ ଇଟା ଶିବ ବାବାର ଗାଲ୍ ସେଙ୍କୁଛନ୍। ଆରୁ ଦେଖି ପାରୁଥିବ କେତେ ଭିଡ଼୍ ହେଇଛନ୍ ଇଟା। ସବୁ ବର୍ଷ ଏନ୍ତା ଡଁଡ଼ କରସନ୍। ଆରୁ ସିଆଡ଼େ ଏଟା ଭୁଜି ବି ଷ୍ଟାର୍ଟ ହେଇଗଲାନ। ଚାଲ ଖାଇଯିମା ଭୁଜି। ଇଟା ଯେତ୍କି ବରାତି ଆଇଥିଲେ ସମସ୍ତେ ଇଟା ଭୁଜି ଖାଉଛନ୍। ମିଠା ଭାତ୍ ଆର୍ ଖଟା ଇଟା ସମକୁ ଦିଆ ହଉଛେ, ଠୁଲେ ଠୁଲେ ଦେଖ। ଆରୁ ଇନ ଯେ ଯାହା ଖାଇ ପାରଲା, ବଡ଼ ବଡ଼ ଠୁଲାରେ ଦେଖ। ଇଟା ତାର୍ ପରେ ଡଁଡ଼ ନିକେ ଯେନ୍ତା ଆଏସନ୍, ଇଟା ଗାଲ୍ ସେଙ୍କୁଛନ୍ ଶିବ ବାବାର। ଆରୁ କ୍ୟାମେରାମ୍ୟାନ୍ ବାଲା ତ ଟିକେ ବି ନାଇଁ ଥକବାର୍, ଚାଲିଛେ ନ ତାକର୍ କାମ୍। ଆଜି କେତେ ଭିଡ଼୍ ହେଇଛନ୍ ଦେଖ। ଇଟା ଶିବ ପାର୍ବତୀକେ ବିହା କରୁଛନ୍ ବୋଲି ଏତ୍କିଟି ଲୋକ୍ ଇଟା ଆସିଛନ୍। ଦେଖ, ଇଟା ଶିବ ଆର୍ ପାର୍ବତୀ ବେଦିରେ ବସଲେନ ଇଟା।